ତ ଇଟା ଗୁଟେ ମୋର୍ ପାର୍ସଲଟେ ଆସିଛେ। ତ ଇଟା ମୋର୍ ନାନୀ ଯେ କହେଲା କି ମାଉସୀ, ମୁଇଁ ଖୁଲମି ଦେ ବୋଲିକିନା, ତୁଇ ଭିଡିଓ ବନା ବୋଲିକିନା। ତ କେନ୍ତା କେନ୍ତା ଖୁଲମି ଯେ ମତେ ଖାଲି ବତା ବୋଲିକିନା। ତ ଇନ ତାହାକେ ବତଉଥିସି ମୋର୍ ନାନୀର୍ ଝି, ଯେନ୍ଟା କି ମୋର୍ ବଡ଼୍ ନାନୀର୍ ଝି। ତ ଏଟା ସେ ଖୁଲି ଖୁଲା କିନା ଦେଖାଲା ଗୁଟେ ପାର୍ସଲ। ତାର୍ ପରେ ଫେରି ମୋର୍ ଦୁଇଟା ପାର୍ସଲ ଆସ୍ଲା। ତ ଇଟା ବି ଦେ, ମୁଇଁ ଖୁଲମି ବୋଲସି। ତ ମୁଇଁ ବୋଇଲି, ତୁଇ ନା ଜାନୁ ରେ ନୁନି, ମୁଇଁ ଖୁଲମି ବୋଲିକିନା ଏଇଟା ମୁଇଁ ଖୁଲୁଛେଁ ପାର୍ସଲ। ଆଉ ଏଥିରେ ଚପଲ ଦୁଇଟା ମଗେଇଛେଁ। ତ ଦେଖୁନ୍, ଚପଲ ଦୁଇଟା ବହୁତ ଭଲ୍ ଆଇଛେ। ତ ଇନ ମୋର୍ ମା ମତେ ନା ରିସ୍ମି ହଉଥିସି କି ତୁଇ ଯେତେବେଲେ ଦେଖବୁ ଖାଲି ପାର୍ସଲ ମଗଉଛୁ, ଇଏ ସିଏ ବୋଲିକିନା। ତ ଏଇଟା ମୁଇଁ ଇଏ କରୁଥିସି ଆଉ ଭିଡିଓ ବନଉଥିସି ମୋର୍ ନାନୀର୍ ଝି, ତ ସେଥିର୍ଲାଗି ଭିଡିଓ ଟିକେ ହଲି ଯାଇଛେ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ସମସ୍ତେ ବି ବହୁତ ଭଲ୍ ଅଛୁଁ। ଆଉ ଇହାନି ଟାଇମ୍ ହେଇଯାଉଛେ 3:20 ହେଇଛେ, ଆଉ ସମସ୍ତେ ଶୁଇଛନ୍। ଆଉ ମୁଇଁ ହଠାତ୍ କରି କେନ୍କେ ବାହାରୁଛେଁ ଯେ ଆପଣମାନେ ପୁରା ଭିଡିଓ ଦେଖୁନ୍, ପୁରା ଭିଡିଓ ଦେଖିଲେ ଜାନିପାରବେ। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଯିମା, ମୁଇଁ ପୁରା ରେଡି ହେଇ ସାରିଲିନ। ଆଉ ଇନ୍ ତ ମାନେ ବାରିଆଡ଼େ ତ ଗଛ୍ ଅଛେ ଯେ ଟିକେ ଛାଁ ହଉଛେ, ବାକି ବହୁତ ଖରା କରୁଛେ, ବହୁତ। ତ ଚାଲୁନ୍ ଦେଖାମି। ତ ଚାଲ ଯିମା, ଆଉ ମୁଇଁ କେନ୍କେ ଯାଉଛେଁ ଯେ ଆପଣମାନେ ପୁରା ଭିଡିଓ ଦେଖିଲେ ଜାନିପାରବେ। ଆମର୍ ଇଆଡ଼େ ନା ଏଇଟା ବହୁତ ଖରା କରୁଛେ, ଏତେ ଖରା କରୁଛେ ନା ଟିକେ ବି ଯଦି ଭଟାକେ ବାହାରବେ ନା ପୁରା ଜୁଏ ମିତା ଜଲି ଯାଉଛେ ଦିହି ମୋର୍ ସବୁ। ଆଉ ଏତେ ଖରା କରୁଛେ ଯେ କିନି ମାନେ ବାହାରକେ ଯିବାରଟା ବି ନା ଅସମ୍ଭବ ହେଇଯାଉଛେ, ହେତେ ଖରା କରୁଛେ। ଆଉ ଏଇ ଭିଡିଓଟା ନା ବହୁତ ଲେଟ୍ରେ ମୁଇଁ ଦଉଛେଁ। ତ ଏଇଟା ଦେଖୁନ୍, ନାନୀ ଘରେ, ସମ୍ବଲପୁର ନାନୀ ଘରେ ଏଇଟା ପହଞ୍ଚିଗଲି। ଆଉ ଏଇଟା ବାବୁ ଚିପ୍ସ ଖାଉଥିସି, ତ ଏଇଟା ମତେ ଦିଅ ବୋଲିକିନା ଇଏ କରସି, ଏଇଟା ଚହରଉଛି। ଆଉ ଦେଖୁନ୍, ଗୋଟେ ଖୋଇ ନେଲା। ତ ଭିଡିଓ ପୁରା ଦେଖୁନ୍, ଜାନିପାରବେ କି ମୁଇଁ କେନ୍କେ ଯାଉଛେଁ ଆଉ କାଣା ଯେ। ଆଉ ଇ ଭିଡିଓ ଲେଟ୍ରେ ଦେବାର୍ କାରଣ ଇଟା ଏ ଯେ କିନି ମୋର୍ ଦିହି ଟିକେ ଖରାପ ଅଛେ। ତ ଦେଖୁନ୍, ଏଇଟା ରେଲୱେ ଷ୍ଟେସନ୍ ପହଞ୍ଚି ଗଲିନ ମୁଇଁ। ଆଉ ତାପରେ ଆଗ୍କେ କେନ୍କେ ଯିମି ଯେ ଆପଣଙ୍କୁ ବତାମି। ଆଉ ନା ମତେ ଇ ମାନେ ଖରାର ଲାଗି ନା ଝାଉଁ ମାରି ନେଇଛେ ଆଉ ଝାଡ଼ା ବାନ୍ତି ସବୁ ହଉଛେ। ତ ସେଥିର୍ଲାଗି ବୋଲିକିନା ମୁଇଁ ମାନେ ଭିଡିଓ ଦେଇ ବି ନା ପାରୁଥାଇ। ଆଉ ସେଥିର୍ଲାଗି ବୋଲିକିନା ବହୁତ ଲେଟ୍ରେ ବି ଭିଡିଓ ଦଉଛେଁ। ଆଉ ଯେତେବେଲେ ଭିଡିଓ ଦଉଛେଁ, ଇହାନି ବି ମୁଇଁ ନାନୀ ଘରେ ହିଁ ଅଛେଁ। ବାକି ଟିକେ ଇହାନି ଭଲ୍ ଲାଗୁଛେ, ତ ସେଥିର୍ଲାଗି ବୋଲିକିନା ମୁଇଁ ଭିଡିଓ ଏଡିଟିଂ କରିକିନା ଇଟା ଫେର୍ କେବକେ ଇଟା ପୋଷ୍ଟ କରମି ଯେ ମୁଇଁ ନାଇଁ ଜାନି। ତ ଦେଖୁନ୍, ଏଟା ଟ୍ରେନ୍ରେ ଖାଇବାଟା ଯେନ୍ଟା ମଗେଇଛେଁ ମୁଇଁ, ଜୋମାଟୋରେ ଆକ୍ଚୁଆଲି ମଗେଇଛେଁ କହୁନ୍ ତ। ତ ଦେଖୁନ୍, ଏଟା ମୋର୍ ବିରିୟାନୀ ପଲେଇ ଆସିଛେ। ତ ଚାଲୁନ୍ ବିରିୟାନୀ ଟେଷ୍ଟ କର୍ମା, କେନ୍ତା ଲାଗୁଛେ ଯେ, ମାନେ ଟ୍ରେନ୍ରଟା ତ କେନ୍ତା ଦେଇଥିବା କାଣା ବୋଲିକିନା। ତ ଭଲ୍ ଲାଗୁଛେ, ଯେହେତୁ ଜୋମାଟୋନୁ ଅର୍ଡ଼ର୍ କରାହେଇଛେ ତ ଭଲ୍ ଅଛି, ହେତ୍କି ବି ଇଏ ନାଇଁନ। ତ ଚାଲୁନ୍ ଫଟାଫଟ ଖାଇଦେମା। ଆଉ ଇ ଜାଗାରେ ନା ମୋର୍ ସାଙ୍ଗେ ଗୁଟେ ନା ମାନେ ଭୁଲା ଭୁଲା ନା ଗୁଟେ ମିଷ୍ଟେକ୍ଟେ ହେଇଯାଇଛେ। ତ ଦେଖୁନ୍, ଇନ ଗୁଟେ ପିଜା ମଗେଇଛେଁ, ଆଉ ଏଇଟା ଟ୍ରେନ୍ର ଖାନା ବି ମୁଇଁ ମଗେଇ ଦେଇଛେଁ। ତ ତିନିଟା ହେଇଗଲା, ତ ତିନିଟା ଖାଇବାର୍ ଲାଗି ମୋର୍ ଲାଗି ଅସମ୍ଭବ ଏ। ତ ଇ ଯେନ୍ ଖାନା ଦେଖଉଛେଁ, ଇଟା ଆକ୍ଚୁଆଲି ମୁଇଁ ଫିକି ନେସି, ଖାଇ ନା ହୁଏ। ତ ଚାଲୁନ୍ ଖାଇ ଖୁଆ କିନା ଏଇଟା ଦେଖୁନ୍, ରାତିରେ ମୁଇଁ ଆଉ ଭିଡିଓ ନାଇଁ କରି। ତ ଏଇଟା ସକାଲ ପୁଆ ପୁଆ, ମାନେ ଟ୍ରେନ୍ ଆଉ ଟିକେ ଟାଇମ୍ ପରେ ପହଞ୍ଚିଯିବା। ବାକି କେନ୍କେ ଯାଉଛେଁ ଯେ ସେଟା ଆପଣମାନେ ଦେଖିବେ। ଆପଣମାନଙ୍କର ଲାଗି ଗୋଟେ ସରପ୍ରାଇଜ୍ ଅଛେ। ଆଉ ହଠାତ୍ ଏନ୍ତା ପ୍ଲାନିଂ କେନ୍ତା ହେଲା ଯେ ସେଟା ବି ମୁଇଁ ଆପଣଙ୍କୁ ଜଣାମି। ଦେଖୁନ୍, ଏନ୍ତା ଯିବାର କିଛି ପ୍ରୋଗ୍ରାମ୍ ତ ନାଇଁ ଥାଇ, ବାକି ନା ମାନେ କାଣା କରବେ, ତ ଏଇଟା କେନ୍ ଜାଗା ଯେ ଦେଖୁନ୍, ଆଉ ମତେ କମେଣ୍ଟ କରବେ। ତ ମୁଇଁ ପଲେଇ ଆସିଛେଁ କଲକତ୍ତା, ଆଉ ଏଇଟା କଲକତ୍ତା କାହିଁ ଆସିଛେ ଯେ ସେଟା ବି ଆପଣମାନଙ୍କୁ କହେମି। ଆକ୍ଚୁଆଲି କଲକତ୍ତା ମୁଇଁ କିନି ସପିଂର ଲାଗି ଆସିଥିସି, ଦୁକାନର ସାମାନ ନେବାର୍ ଥିସି, ଆଉ ମାନେ ନିଜର ବି କିଛି ସପିଂ କରବାର୍ ଥିସି, ଯେହେତୁ ଆଗକେ ଗୁଟେ ଆପଣମାନଙ୍କର ଲାଗି ଗୁଡ୍ ନ୍ୟୁଜ୍ ଅଛି, ଆଉ ସେ ଗୁଡ୍ ନ୍ୟୁଜ୍ଟା କାଣା ଯେ ବତାମି। ତ ସେଥିର୍ଲାଗି ବୋଲିକିନା ମୁଇଁ ସପିଂ କରି ଆସିଛେଁ। ତ ଏଇଟା ଦେଖୁନ୍, ତାପରେ ଇନୁ ତ ମାନେ ରିକ୍ସା ନେଇଗଲି। ଆଉ ଇନୁ ସବୁ ହଲଦିଆ ଅଟୋ ଚାଲୁଛେ, ହେଲା, ମାନେ ସେଟା ରିକ୍ସା କହୁନ୍ ତ, ସେ ଇଏ ଗାଡ଼ି। ତ ଦେଖୁନ୍, ଏଇଟା ଯେନ୍ଟା କି ହଉଛି କଲକତ୍ତା, ଆଉ ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଆସିଛେ କହୁନ୍ ତ। ବାକି ଆକ୍ଚୁଆଲି ନା ଖରାରେ ଗଲୁ, ଫେର୍ ଆନଲୁ ଘିନିକିନା ସବୁ, ଫେର୍ ଆସ୍ଲୁ ନା, ତ ସେଥିର୍ଲାଗି ମୋର୍ ଦିହି ଖରାପ ହେଇଯାଇଛେ। ତ ଦେଖୁନ୍, କେତେ ବଢ଼ିଆ ଜାଗା ଆଉ କେତେ ମାନେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଦେଖବାର୍ ଲାଗି ମତେ ମିଲଲା। ବାକି ଆମର୍ ଟିକେ ମିଷ୍ଟେକ୍ ହେଇଗଲା, କାଣା କି ଇଲେକ୍ସନ୍ ଥିଲା ନା, ତ ଇଲେକ୍ସନ୍ରେ କାଣା ହେଲା କି ମାର୍କେଟ୍ ବନ୍ଦ ରହେଲା କେତେ ଦିନ, ତ ସେଥିର୍ଲାଗି ବୋଲିକିନା ମାନେ ଭଲ୍ସେ ସପିଂ ଟିକେ କରି ନାଇଁ ହେଲା। ବାକି ଫେର୍ ବି ଯେତ୍କିରି ମୁଇଁ ଆନିଛେ ଦେଖାମି। ତ ଏଇଟା ଦେଖୁନ୍, ମାନେ ଯେନ୍ଟା ଗୁଟେ ରୁମ୍ ନେଇଥିସୁ କହୁନ୍ ତ, ମାନେ ଯେନ ରହେବାର୍ ଲାଗି, ଫ୍ରେଶ୍ ହେବାର୍ ଲାଗି। ତ ସେନ ଏଇଟା ବେଲାରେ ସପିଂ କରିକିନା ଆସିକିନା ଖାନା ଅର୍ଡ଼ର୍ କରିଥିଲି, ଖାଇକିନା ତାପରେ ଫେର୍ ବାହାରି ଗଲୁ ସପିଂ କରବାର୍ ଲାଗି। କାଏଁ ହେଲେ ଆମକୁ ମାନେ ସପିଂ କରିକିନା ରିଟର୍ନ ଫେର୍ ଆସବାର୍ ଥିଲା, ତ ତ ସେଥିର୍ଲାଗି ବୋଲିକିନା। ତ ଦେଖୁନ୍ ଇନ ମାନେ ବର୍ଷା ହଉଛେ ଆଉ କୋଲକାତାରେ ବହୁତ ଜୋର୍ ବର୍ଷା ହେଲା। ତ ସେଥିର୍ଲାଗି ଦେଖୁନ୍, ଇଲେକ୍ସନ୍ ହେଇଗଲା, ତାପରେ ବର୍ଷା ହେଇଗଲା, ଇ ସବୁ ଜିନିଷ୍ର ଲାଗି ବୋଲିକିନା ଭଲ୍ସେ ସପିଂ କରି ନା ପାରି ଆମେ। ମାନେ ଯେନ୍ଟା ଭାବିଥିଲୁ, ଯେତ୍କି ଜିନିଷ୍ ଆନବାର୍ ଲାଗି ଇଏ କରିଥିଲୁ ନା, ତ ସେ ସବୁ ଜିନିଷ୍କେ ଆନି ନା ପାରଲୁ ଆମେ। ବହୁତ କମ୍ ଜିନିଷ୍ ଧରିକିନା ଆସିଛେଁ। ବାକି ଫେର୍ ବି କାଣା କାଣା ଆନିଛେଁ ଯେ ଆପଣମାନଙ୍କୁ ମୁଇଁ ଦେଖାମି। ବାକି ଇଟା ନା ବଡ଼ ବଜାର ଯାଇଥିଲୁ ଆମେ। ତ ଦେଖୁନ୍, ଇଟା ରିଟର୍ନ କଲା ବେଲେ ସନ୍ଧ୍ୟା ଟାଇମ୍ରେ। ଆଉ ଇଟା ରେଲୱେ ଷ୍ଟେସନ୍ ମୁଇଁ ବସିଛେଁ, ଆଉ ଇଟା ଟିକେ ଭିଡ଼ିଓ ବନେଇ ଦଉଛେଁ। ବାକି ନା ମାନେ ଆନା ଜାନାରୁ ପୁରା ଟାୟାର୍ଡ଼ ଲାଗିଯାଏସି, ପୁରା ମାନେ ଇଏ ଲାଗିଯାଏସି, ତ ସେଥିର୍ଲାଗି ବୋଲିକିନା ମୁଇଁ ବେଶୀ ଭିଡ଼ିଓ ବି ବନେଇ ନା ପାରି। ତାପରେ ଇଟା ଦେଖୁନ୍, ମାନେ ଯେନ୍ଟା କି ଆମର୍ ଟ୍ରେନ୍ ଟିକେ ଲେଟ୍ ଅଛେ, ତ ସେଥିର୍ଲାଗି ମୁଇଁ ବସିଛେଁ। ଆଉ ଇଟା ତାପରେ ପଲେଇ ଆସିଲିନ ନାନୀ ଘରକେ। ଆଉ ଇଟା ଦେଖୁନ୍, ତାପରେ ଇଟା ନା ନାସ୍ତା, ଯେନ୍ଟା କି ଇଟଲି, ମାନେ ଇଏ ନାନୀ ବନେଇଛେ ଇଟା ଇଟଲି, ତ ଇଟଲି ଖାଇବାର୍କେ ଦଉଛେ। ତ ଆଜିର ଭିଡ଼ିଓ ନା ଏତ୍କି ସର୍ଟ ଭିଡ଼ିଓ ଏ। ବାକି ନା ମୁଇଁ ମାନେ ଲଙ୍ଗ୍, ମାନେ କାଣା ଆନିଛେ କାଣା ନାଇଁ, ସେଟା ଗୋଟେ ଭିଡ଼ିଓ ବନେଇକିନା ଆପଣମାନଙ୍କୁ ଦେମି। ବାକି ଭିଡ଼ିଓ ଏତ୍କି ଏ। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ।